ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଯେନ୍ତା କି ଜାନିଛନ୍, ମୁଇଁ ଇନେ ଏକା ଭିଡ଼ିଓଟା ଷ୍ଟାର୍ଟ କରସି। ଆଉ ଆଜି ନିକେ ମୁଇଁ ଆପଣମାନଙ୍କୁ ପୁରା ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମାନେ ଦେଖାମି। ଆଉ ନୂଆଖାଇ ଲାଗି ମୁଇଁ ଚାରିଟା ଶାଢ଼ୀ ଅର୍ଡ଼ର କରିଥିଲି, ଆଉ ସମ୍ବଲପୁରୀ ଶାଢ଼ୀ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଏତେ ଶସ୍ତାରେ ଏତେ ସୁନ୍ଦର ଶାଢ଼ୀ, ବାପରେ, ନି କହୁନ୍, ଯେତେ ମସ୍ତ ଦିଶୁଛେ ନିକେ, ଦିଲ୍ ଖୁସ୍ ହେଇଯିବା ପୁରା ଦେଖିକରି। ଆଉ ନିକେ ପୁରାପୁରି ରେଟ୍ ଶୁନିକରି ନିକେ ଆପଣମାନେ ପୁରାପୁରି କାବା ହେଇଯିବେ କି ଏତେ କମ୍ ରେଟ୍ରେ ଏନ୍ତା ଶାଢ଼ୀ କେନ୍ତା କରି ମିଲଲା ବୋଲିକିରି। ଏତେ ସୁନ୍ଦର ଲାଗୁଛେ ଶାଢ଼ୀ, ବିଶ୍ୱାସ କରୁନ୍। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଇହାଦେ ତ ଇଶା ଯାଇଛେ ସ୍କୁଲ, ଆଉ ରିଶା ବି ଉଠଲାନ ଆଜି। ଆଉ ଆଜି ସକାଲୁ ସକାଲୁ ମୋର୍ ପାର୍ସଲ୍ ଆସଲାନ, ପୁରାପୁରି 9 ବଜେନୁ। ଆଉ 9 ବଜେନୁ ମାନେ ଅନଲାଇନ୍ ମୁଇଁ ଅର୍ଡ଼ର କରିଥିଲି, ଯେନ୍ତା କି ଆପଣମାନଙ୍କୁ କହିଥିଲି ନୂଆଖାଇ ଶାଢ଼ୀ ମୁଇଁ ଅର୍ଡ଼ର କରିଛେଁ, ଆଉ ସେଟା ଆସଲେ ମୁଇଁ ଆପଣମାନଙ୍କୁ ଦେଖାମି ବୋଲିଥିଲି। ଆଉ ସେ କଟନ୍ ଶାଢ଼ୀ ମାନେ ଦେଖାଲା ଦିନେ, ତ ଶାଢ଼ୀ ମାନେ ଆସିଯାଇଛେ, ତ ଚାଲୁନ୍ ଦେଖାମି ଆପଣମାନଙ୍କୁ ଭିତରେ। ଆଉ ରିଶା ବି ଉଠଲାନ, ତ ଚାଲୁନ୍। ଚାରିଟା ଶାଢ଼ୀ, ସୁଭିର୍ ଲାଗି, ମାର୍ ଲାଗି, ମୋର୍ ଲାଗି ଆଉ ଝୁନିର୍ ଲାଗି ଚାରିଟା ଶାଢ଼ୀ। ତ ଚାଲୁନ୍ ଦେଖମା କେନ୍ତା ଶାଢ଼ୀ ମାନେ ଆସିଛେ ଯେ, ଆଉ ଭଲ୍ ଲାଗଲେ କମେଣ୍ଟ କରବେ। ବହୁତ ଶସ୍ତାରେ ଶାଢ଼ୀ ମାନେ, ସମ୍ବଲପୁରୀ ଶାଢ଼ୀ ମାନେ, ଭାବି ବି ନି ପାରନ୍ ଏତେ କମ୍ ରେଟ୍ରେ ଏତେ ଶାଢ଼ୀ ମାନେ ମିଲବା ବୋଲିକି। ମୁଇଁ ତ ଦେଖିକରି ପୁରା ଖୁସ୍ ହେଇଗଲି। ଆଉ ନି କହୁନ୍ ନ ପୁରାପୁରି। ତ ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖାମି, ଡେରି ନି କରେନ ଆରୁ ବକର ବକର କରି କରି। ଆଜିର ଜଲଖିଆ ଦେଖୁନ୍, ଆଉ ଆଜି ନିକେ ଏଇଟା ବରା ଦେଇଛେ, ବେଲେ ଏଇଟା ବିରି ଚାଉଲରଟା ଏ, ଆଉ ଚାଉଲ ବରା ଟାଇପ୍, ଚାଉଲ ବରା ନି, ବିରିର ଏ, ବାକି ନିକେ ଏଇଟା ବେଟର ଟିକେ ପାନିଆ ହେଇଗଲା ବେଲେ ଏନ୍ତା ବରା ନି ହେଲା, ସାନ୍ ସାନ୍ ବରା ହେଲା। ତ ବରା ଆଉ ସସ୍ ନେବା, ସସ୍, ଚଟନି ନି ନିଏ, ସସ୍ ନେବା। ଆଉ ଗୋଲ୍ ବରା ଅପେକ୍ଷା ନିକେ ଏନ୍ତା ବରା ବେଶୀ ଭଲ୍ ପାଏସି। ଜିରା ଆଉ କାଣା ଏଟା, ଭୃସଙ୍ଗା ପତର୍, ତାପରେ କଞ୍ଚା ମିର୍ଚା, ଅଏଲ୍ ସବୁ ଦେଇ ଦେଇକରି। ଭଲସେ ଏଟା ଛାନିଦେଲେ। ଆଉ କଢ଼େଇର ଅବସ୍ଥା କେ ନି ଜାନ, କଢ଼େଇ ପୁରାପୁରି ନିକେ ଏଇଟା ନନଷ୍ଟିକ୍ ହେଇଗଲାନ। ନନଷ୍ଟିକ୍ କଢ଼େଇ ପୁରାପୁରି ମସ୍ତ ହେଇଯାଇଛି। କାଁ କର୍ମା କହୁନ୍? ତ ଦେଖୁନ୍, ଏଇଟା ବନେଇ ସାଇଲିନ ଚାଉଲ୍ ବରା, ବିରି ବରା, ଚାଉଲ୍ ବରା ଆଉ ଏଇଟା ଟମାଟୋ ସସ୍, ଆଉ ଟମାଟୋ ସସ୍ ଆଉ ଆଜି ନେବା ବରା। ଆଉ ବାହାରେ ଯେନ୍ ବର୍ଷା ନି କହୁନ, ପୁରାପୁରି ନନଷ୍ଟପ୍, ହେ ଭଗବାନ, ପରଦିନୁ ବର୍ଷା ରାତିରୁ ଚାଲିଛେ ଯେ ଚାଲିଛେ, ଛାଡ଼ବାର୍ ନାଇଁ। ଆଉ ଏଇଟା ତ ପେକ୍ ହେଇଗଲା, ଏଇଟା ଏକ୍ସଟ୍ରା ଦେବାକେ ପଡ଼ବା। ତ ଏଇଟା ଦେଖୁନ୍, ମୁଇଁ ଯେନ୍ ଆପଣମାନଙ୍କୁ କହିଥିଲି, ଆଉ ଚାରିଟା କଟନ୍ ଶାଢ଼ୀ ଅର୍ଡ଼ର କରିଛେଁ। ଫାର୍ଷ୍ଟ ଟାଇମ୍ ମୁଇଁ ଏଇଟା ଅର୍ଡ଼ର କରିଛେଁ, ଆଉ ସମ୍ବଲପୁରୀ ପ୍ୟାଟର୍ନର ଶାଢ଼ୀ, ନୂଆଖାଇରେ ପିନ୍ଧବାର୍ ଲାଗି। ତ ଚାଲୁନ୍, ମୁଇଁ ଖୋଲିକରି ଦେଖଉଛେ କେନ୍ତା କେନ୍ତା ଶାଢ଼ୀ ମାନେ ଆସିଛେ ଯେ। ଛି। ଆଉ ଇଟା ନିକେ ଚାରିଟା ଶାଢ଼ୀ ଥରେକେ ଅର୍ଡ଼ର କରାହେଇଛେ। ବେଲେ ଝୁନିରଟା, ମୋରଟା, ମାରଟା ଆଉ ସୁଭିରଟା। ବେଲେ ଚାରିଟା ଶାଢ଼ୀ ଭଲ୍ ଲାଗଲା। ହେଁ? ମନି ନାଇଁ? କିଏ ପିନ୍ଧବା ସେ? ମାଇଁ। ହଁ। ନା, ଖୁଲମା ନ, ଖୁଲମା, କେନ୍ତାଟା ଅଛେ ଦେଖମା। ବେଲେ ଚାରିଟା ଶାଢ଼ୀ ଟୋଟାଲ୍ ଅଛେ। ମୁଇଁ ଏଇଟା ଖୁଲସି, ପୁରା ଏତେ ପୁରା ଟାଇଟ୍ ପାର୍ସଲ୍ ହେଇଛେ ଏଇଟା ଡବଲ୍। ଆଉ ଇଟା ଦେଖୁନ୍, ଇ ଶାଢ଼ୀ ମାନେ, ଏଇଟା ଚାରିଟା ଶାଢ଼ୀ ଏଇଟା ଅର୍ଡ଼ର କରିଥିଲୁ ସମ୍ବଲପୁରୀ ଡିଜାଇନର। ଆଉ ଏଇଟା ସେ ଡବଲ୍ ବର୍ଡ଼ର ବାଲା ଯେନ୍ ଶାଢ଼ୀ, ଆଉ କପଡ଼ା ଦେଖୁନ୍, ଆଉ ଏଇଟା ନିକେ କପଡ଼ା ବି ପୁରା ଫାଇନ୍ ଅଛେ, ମସ୍ତ ଅଛେ ଶାଢ଼ୀ ପୁରାପୁରି। ଆଉ ଏଇଟା ଗୋଟେ ଦେଖୁନ୍, ମୁଇଁ ଫଟୋ ମାନେ, ରହ ନା ରେ ମାମା, ତ ଡିଷ୍ଟର୍ବ କରସୁ କେନ୍ତା ବୋଲଛେ। ଆଉ ଏଇଟା ଇ କଲର୍, ଆଉ ଏଇଟା ସୁଭି ଆଉ ମାରଟା ଏଇଟା। ସୁଭି ଆଉ ମା, ହେଁ? ଆଉ ଏଇଟା ଦୁଇଟା, ଆଉ ଏଇଟା ଆମର ଦୁଇ ବୁହେନରଟା। ଆଉ ଏଇଟା ଝୁନିର ଆଉ ମୋର। ଆଉ କେନ୍ତା ଦିଶୁଛେ କହିବେ, ସମାନ ସମାନ ଶାଢ଼ୀ। ଆଉ ଏଥିରେ ବ୍ଲାଉଜ୍ ପିସ୍ ବି ଅଛେ। ଆଉ ଦେଖୁନ୍, କଟନ୍ ଶାଢ଼ୀ ଏକା ପୁରା। ବାକି ପିନ୍ଧିଲେ କେନ୍ତା ଲାଗ୍ବା ଯେ ସେଟା ଜଣା ପଡ଼ବା। ଆଉ ଏଇଟା ସବୁ ପ୍ରିଣ୍ଟ ବାଲା ଶାଢ଼ୀ, ହେଁ। ଏଇଟା ସମ୍ବଲପୁରୀ, ଏତେ ଦାମର ଏତ୍କି କମ୍ ଶସ୍ତାରେ ଥୋଡ଼ି ନା ମିଲବା। ବେଲେ। ଆଉ ଏଇଟା ନିକେ କଟନ୍ ଶାଢ଼ୀ। ଆଉ ମୁଇଁ ଆଉ ଦୁଇଟା ଶାଢ଼ୀ ମଗାମି, ଆଜି ଏକା ମଗାମି ଏଇଟା। ମସ୍ତ ଲାଗୁଛେ, ମତେ ତ ପୁରା ମସ୍ତ ଲାଗଲା ଶାଢ଼ୀ। ଆଉ ଇ ଶାଢ଼ୀ ମାନେ ନିକେ ଅନଲାଇନରୁ ନି ମଗାବେ, ଅନଲାଇନରେ ଟିକେ ବେଶୀ ରେଟ୍ ନଉଛନ୍। ଆଉ ଇ ଶାଢ଼ୀ ମାନେ ସବୁ କଟନ୍ ଶାଢ଼ୀ ଦୁକାନ ମାନକୁ ବି ମିଲି ଯାଉଛେ। ତ ଆପଣ ମାନେ ଯାଇକରି ନିକେ ଯେନୁ କଟନ୍ ଶାଢ଼ୀ ଘିନସନ୍, ସେନେ ପଚରାବେ ବେଲେ ଇ ଶାଢ଼ୀ ପାଇଯିବେ। ଆଉ ମୁଇଁ ଆଉ ଥରେ ଦୁକାନ ଯାଇଥିଲି, ଇଟା ତ ମୁଇଁ ପଛେ ମୁଇଁ ଇଟା ଭଏସ ଦଉଛେଁ, ବେଲେ ଇ ଶାଢ଼ୀ କଟନ୍ ଦୁକାନେ ବି ନିକେ, କଟନ୍ ଶାଢ଼ୀ ଦୁକାନେ ବି ନିକେ ମିଲୁଛେ ଆଉ ବହୁତ ଶସ୍ତା। ଯେତେ ଅନଲାଇନରେ ଦେଇଥିଲେ ନିକେ ତାରନୁ ପୁରାପୁରି ଇଟା ପୁରା 100-150 ଟଙ୍କା ମୁଇଁ କମରେ ଦୁକାନୁ ଫେର୍ ଘେ ଆନିଛେଁ। ବେଲେ ସେଥିର୍ ଲାଗି ନିକେ ଆପଣମାନେ ଦୁକାନୁ ହିଁ ଆନବେ। ଆଉ ମତେ ଆପଣମାନେ ତ ଇହାଦେ କମେଣ୍ଟ କରବେ ଏକା କେତେ ଟଙ୍କା ଦେଲ, କେନୁ ଦେଲ ବୋଲିକିରି। ବାକି ଅନଲାଇନ ଅର୍ଡର ନି କରବେ, ଅନଲାଇନରେ ବହୁତ ପଇସା ନଉଛନ୍। ଆଉ ଦୁକାନେ ବି ମିଲୁଛେ, ଉଜାଲା କମ୍ପାନୀ ଦେଖିଥଉନ୍। ଆଉ ଯେନ୍ ବି କଟନ୍ ଶାଢ଼ୀ ଘିନସନ୍ କିନି, ସେନକେ ଯାଇକରି ପଚରାବେ ବେଲେ ସବୁ ଦୁକାନେ ମିଲିଗଲାନ, ସବୁ ଦୁକାନେ ମିଲଲାନ, ଯେନ୍ ମାନେ କଟନ୍ ଶାଢ଼ୀ ମାନେ ରଖୁଛନ୍। ଆଉ ଇ ଶାଢ଼ୀ ବି ଆରାମସେ ପାଇଯିବେ। ଆଉ କାଁ କରି 100-150 ଟଙ୍କା ଅଧିକା ଦେଇକରି ଅନଲାଇନ ମଗାବେ ଆର୍ ଦୁକାନୁ କାଁ କରି ନି ଘିନବେ? ଆଉ ଆଜି ନିକେ ବର୍ଷା ବୋଲି ବର୍ଷା ହଉଛେ କେଁ, ପୁରାପୁରି ନନ୍ ଷ୍ଟପ୍। କେତନି କେତେ ବର୍ଷା, ଆଉ ବର୍ଷା ହେଲାନ, ଏନ୍ତା ଭିଡ଼ିଓ କଲା କି, ହେ ଭଗବାନ। ଦେଖ ତ, ଦେଖ, ଆ ମାମା, ପେତନ ଭଲିଆ ଦିଶୁଛୁ, ହେଁ? ମିଙ୍ଗି ମାମା, ଇହାଦେ ମିଙ୍ଗି ଫିଙ୍ଗି କିଛି ନାଇଁ, ଭାତ ଖାଇବୁ। ଭାତ ଡାଲି ଦେମି କେଁ? କି ଚାମଚରେ ଖାଇବୁ କେଁ? ହେଁ? ଆଉ ଆଜି ନିକେ ସ୍ପେଶାଲ୍ ହଉଛେ କଢ଼ି ପକୋଡ଼ା ଆଉ ପକଡ଼ି ଆଉ ଦହିର ଯେନ୍ଟା ଆଇଟମ୍, ଆଉ ଏତେ ଟେଷ୍ଟି ଲାଗ୍ସି ନି କହନ ପୁରାପୁରି। ବାକି ନିକେ ତାର୍ ପରଝିବାଟା ଟିକେ ଭଲସେ ପରଝିଲେ ଯାଇକରି ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ପକଡ଼ି ବନେଇକରି ଏଥିରେ ନିକେ ଦହି ବେସନ୍ ଇଟା ଫୁଟେଇକରି ଇଟା ଆମେ ପକଡ଼ି ପକେଇ ଦେଇଛୁଁ। ଆଉ ତାପରେ ଇଟା ଲାଷ୍ଟରେ ପରଝୁଛୁଁ। ତାପରେ ଇଟା ଆଲୁ ଭଜା, ଆଲୁ ଆଉ ଗୁଟେ ଗୁଟେ ପୁଟଲ୍ ପଡ଼ିଛେ। ଆଉ ଇଟା ମସଲା ଦେଇକରି ଭଜା ହେଇଛେ। ଆଉ ଇଟା ହେଲା ଦାଏଲ୍। ଆଉ ଅଧା ଦାଏଲ୍ ହେଟା ମୁଇଁ 2 ଚାମଚ ବାଗିର୍ ଅଲଗା ରଖିଦେଇଛେଁ ଇଶାର୍ ଲାଗି, ସେ ତାର୍ ଅଲଗା ପରଝିକରି ଖାଏସି। ଆଉ ଇଟା ହେଲା ବାଇଗନ୍ ଭଜା। ତ ଇଟା ଆଜି ଆମର୍ ଥିଲା ଲଞ୍ଚ ଏ। ଆଉ ନିକେ ଏଟା ମୁଇଁ ଇଆଡ଼େ ପରଝୁଛେଁ ଇଟା କଢ଼ି ପକୋଡ଼ାର। ଆଉ ଇଟା ଇଥିରେ ଉଇଲ୍ ପରଝିଲେ ବହୁତ ଟେଷ୍ଟି ଲାଗ୍ସି। ତ ଏଟା ମୁଇଁ ମିସିଙ୍ଗା ପତର୍, ତାପରେ ଶୁଖା ମିର୍ଚା, ପଞ୍ଚ ଫୁଟନ୍, ଉଇଲ୍ ଆଉ ଇଟା ମିର୍ଚା ଲାଲ୍ କଲର୍ ଯେନ୍ଟା ଦେଇଦେଇଛେଁ। ଆଉ ନିକେ ଏଇଟା ପୁରା ପରଝି ଦେମି ଆଉ ବହୁତ ଟେଷ୍ଟି। ବାକି ନିକେ ଦହି ଖଟା ଲାଗବାର୍ କଥା, ଖଟା ନି ଲାଗଲେ ବି ତାର୍ ଟେଷ୍ଟ ନି ଆସେ। ଯେନ୍ତା ଆମେ ଆମିଲ୍ ରାନ୍ଧସୁଁ, ସେନ୍ତା ଆମିଲ୍ ରାନ୍ଧିକରି ଆଉ ଟିକେ ମୁଟା କରସନ୍, ଆମିଲ୍ ଟିକେ ପତଲା ହେଲେ ବି ଚଲସି। ତାପରେ ପକଡ଼ି, ଉଇଲ୍ ବାଲା ପକଡ଼ି ବନେଇକରି ଏଥିରେ ପକେଇଦେବେ ଆଉ ତାପରେ ପରଝି ଦେବେ, ଏତେ ଟେଷ୍ଟି ଲାଗ୍ବା। ତାପରେ ଛୁଆମାନେ ବି ଆମର୍ ବହୁତ ପସନ୍ଦ କରସନ୍। ଆଉ ଆଜି ନିକେ ଇଟା ଚିମ୍ନି ଖୁଲା ହେଲା, ଚିମ୍ନି ଖୁଲିକରି ସଫା ବୋଲେ ସଫା କରିଦେଲୁ ଆଉ ଉପରେ ନିକେ ରଖିଦେଇଛେଁ। ବେଲେ ଇ କବୋର୍ଡ଼ ମାନଙ୍କୁ ଇଟା ଖୁଲିଦେମି ଫାଷ୍ଟ, ଖୁଲିକରି ବୋଲେ ମୁଇଁ ନି ଖୁଲେ, ଆଉ ଇଟା ସବୁ ନୂଆଟି କର୍ମୁ ବୋଲିକି ଭାବିଛେଁ ମୁଇଁ। ଯଦି ହଁ ବୋଲବେ ବେଲେ କର୍ମୁ। ଆଉ ଇନ ଅବସ୍ଥା ହେଇଗଲା ଦେଖୁନ୍, ସବୁବେଳେ ସଫା ସବୁ କଲେ, ଗ୍ୟାସ୍ ଫ୍ୟାସ୍ ସବୁ ଇଟା ସବୁ ସଫା କଲେ, ଭଲ୍ ବି ହେଲା। ଇଟା ମାନେ ଦେଖୁନ୍ କେନ୍ତା ହେଇକିରି ଅବସ୍ଥା ହେଇକିରି ଅଛି। ତ ଇଟା ସବୁ ଇହାଦେ ତ ନି କରେ, ଇହାଦେ ଖାନା ପିନା ବନାବାର ଟାଇମ୍ ହେଇଗଲାନ। ତ ସବୁ ସଫା କରମି, ସବୁ ଭଲସେ ଧୁଇମି। ଆଉ ଏଇ କବୋର୍ଡ଼ ମାନଙ୍କୁ ଖୁଲିକରି ଇଟା ଦେଖୁନ୍ କେନ୍ତା ହିସାବେ ସେ ବନେଇଛେ। ସେ ଆମେ ଯେନ୍ ବନାଲୁ ବେଲେ ଆମେ ତ ପୁରା ପହଲା ମୁଇଁ ତ ପୁରା ଭକୁଆ ଥିଲି, ଏତେ ଆଇଡ଼ିଆ ନି ଥାଇ ମୋର୍। ଇଟା କିଛି ବି ୟୁଜ୍ ନି ହେଇ, ଇ ଉପର ଦୁଇଟା। ହେଁ, ଇ ମଝିରେ ରହେଲା ନା ଚିମିନି, ଖୁଲି ବି ଥରେ ଖୁଲିନି କି କିଛି ୟୁଜ୍ ବି ନି କରୁ, ଯେନ୍ତାକେ ସେନ୍ତା ଅଛେ। ଇଟା ଖୁଲା ହେବା, ଆଉ ଥରେ ନୂଆ ସେ ଭଲସେ କରାହେବା ସବୁ ବୋଲି ଭାବିଛେଁ। ଦେଖୁଁ କାଣା ହଉଛେ ଯେ। ଆଉ ଏଇଟା ସବୁ ସଫା ସୁତର କରିକି କାଣା କା କଲର୍ ଟିକେ ବି କରି କରାମି। ଆଉ ବାପା ଟିଟଲାଗଡ଼ ଯାଇଛନ୍, ଟିଟଲାଗଡ଼ରୁ କାଲକେ ଆସବେ। ଆଉ ଏଇଟା ମାନେ ଦେଖୁନ୍ ଡିଆଁ ଲାଗିଯାଉଛେ ପୁରାପୁରି ଡେଲି ଦିନେ। ଆଜି ଏଇଟା ସଫା କରିଥିମି, ଆଉ ପର୍ ଦିନକେ ଫେର୍ ଯେନ୍ତାକେ ସେନ୍ତା ହେଇଥିବା ବେଲେ ଏଇଟା କାଣା କରମି ଯେ ନିକି କିଛି ଭାବି ବି ନି ପାରବା। ହେଥିର୍ ଲାଗି ପୁରାପୁରି ସବୁ ଖୁଲେ ଖୁଲା କରି ଭଲସେ ଆଉ ଥରେ କିଚେନ୍କେ ଏଇଟା ବନେଇ କରାମୁ ସବୁ ଭଲସେ। ପୁରା ପାଗଲ ଲାଗିଗଲାନ ଏଇ ଡିଆଁ ଲାଗି। ପହଲା ତ ମୁଇଁ ଗ୍ୟାସ୍ ଫ୍ୟାସ୍ ଟିକେ ସଫା କରସିଁ ସବୁ, ଇହାଦେ ଖାନା ବନା ଟାଇମ୍ ହେଇଗଲାନ। ତ ଦେଖୁନ୍, ସବୁ ସଫା କରିଦେଲି। ଆଉ କେନ୍ତା ଅବସ୍ଥା ହେଇଥିଲା, କେନ୍ତା ସଫା କରିଦେଲି ଦେଖୁନ୍। ଆଉ ତାଲି ଗଲା ପୁରା ହେ ଉପରେ, ମାନେ ତଥାପି ଏଟା ଅଛେ ତାଲି, ବେଲେ ହେଟା ନୂଆଖାଇ ବେଲେ ଥରେକେ ସଫା କରମି ନ, ଆଉ ପୁରାପୁରି ନୂଆ ହେଇଗଲା। ହେ ଭଗବାନ, ହତା ଲାଗିଯାଉଛି। ଗ୍ୟାସ୍ ଫ୍ୟାସ୍ ସବୁ ଏଟା ସବୁ ସଫା କରିଦେଇଛେଁ। ତ ଆଜି ଫରମାଇଶ ଅଛେ ପକଡ଼ି ଆଉ ଆଲୁ ତରକାରୀ। ସିଲିଣ୍ଡର ବି ସରିଯାଇଥିଲା, ସିଲିଣ୍ଡର ବି ଏଟା ଲଗାମି, ତାପରେ କଥାବାର୍ତ୍ତା। ଆଉ ଏଇଟା ଦେଖୁନ୍, ଏଇଟା ଆଲୁ ତରକାରୀ। ଆଉ ଆଜି ଆଲୁ ତରକାରୀ ଆର୍ ପକଡ଼ି ଲଞ୍ଚ। ଆଉ ଏଇଟା ଦେଖୁନ୍, ବାଇଗଣ ପକଡ଼ି। ଆଲୁ ବନାମି, ଆଲୁ ବାଇଗଣ। ଆଉ ଏଇଟା ଆମର ରନ୍ଧା ବଢ଼ା ତଲେ ହେଇଥିଲା ସବୁ। ଭାତ ଭୁତି ହେଇସାରିନି ଖାଇବାର୍ ତଲେ। ଆଉ ଏଇଟା ମୁଇଁ ତାଙ୍କର୍ ଲାଗି ବନଉଛେ ପକଡ଼ି। ଅଧା ଆଲୁ ବନାମି, ଅଧା ବାଇଗଣ ତ ହେଇଗଲାନ, ଆଲୁ ଅଧା ବନେଇଦେମି। ଆଉ ଇଟା ପକଡ଼ି ହେଇଗଲା, ଆଲୁ ଆଉ ବାଇଗଣ ପକଡ଼ି, ଆଲୁ ତରକାରୀ। ଆଉ ଚଟନି ନି ଖାଏଁ ବୋଇଲେ ଚଟନି କରି ଏକାନି। ଆଉ ଏ ଦୁଇଟା ଆଇଟମ୍ ବେଲେ ଆମର ଏନ୍ତା କରି ଶ୍ରାବଣ ମାସ୍ ଚାଲିଛେ, ଖାନା ପିନା କରିକରି ଇଥିରେ ମୁଇଁ କେନ୍ତା କରି ଡାଏଟିଂ କରମି ଆଉ କେନ୍ତା କରି ମୁଇଁ ଶୁଖମି, ସେଟା ଟିକେ ମୁଇଁ ଭାବୁନ୍। ବେଲେ କାହିଁ ଡାଏଟିଂ, କାହିଁ କାଣା, ଇ ତାଙ୍କୁ ଦେଇଦେଲି। ତାପରେ ଏଇଟା ମୋର୍ ଲାଗି ଏଇଟା ଆନଲି। ଆଜି ମୁଇଁ ଭାତ ଭୁତି ଆଉ କିଛି ନି ଖାଇନ। ତାପରେ ଡାଇରେକ୍ଟ ଏଇଟା ଆନିଛେଁ ପାଞ୍ଚ ଛଅଟା ଏଇଟା ବାଇଗଣ ପକଡ଼ି। ମୁଇଁ ପକଡ଼ି ବି ବହୁତ ଦିନ ନି ଖାଇଥି, ଆଉ ମିର୍ଚା ବହୁତ ସାରା। ଆଜି ନିକେ ମୁଇଁ ମାମୁନ୍‌କେ ନିକେ ବେବି ବନେଇ ଦେଇଛେଁ ନା ବେଟା, ତ ଗାଲ୍ ଟିକେ ଦେଖେଇ ଦେ। ମୋର୍ ଗାଲେ ବି ଲଗେଇ ଦିଅ ବଏଲା ନା ଧନ। ଆଜି ମାମୁନ୍ ବେବି ହେଇଛି, ଉନୁ ବେବି ହେଇଛୁ, ଉନୁ ବେବି। ଉନୁ ବେବି କେନ୍ତା କରସି? ଦାଦା। ଦଦ ପିସି। ଛି। ମାମୁନ୍ ତ ବପ୍ ହେଇଗଲାନ, ବଡ଼ ହେଇଗଲାନ, ଆଉ ଦଦ ନି ପିଇବା ନା ଧନ, ହାମା ଦଦ ପିସି। ଆଉ ମୋମୋ ଖାଇସି ଏକେଲା। ଦିଦିକେ ବି ଦିଏନି ନା, ହେଁ, ହେଁ। ଦିଦି ଆନିଥିଲା? ଆଉ ତୋରଟା ଖାଇଦେଲା ନା କାଲି ଦିଦି? ଆଜି। ବାଏ। ବାଏ।